ତାପରେ ଆଜ୍ଞା ଗୁଟେ କହିଲେ ଯେ ରାମ ରାବଣକୁ ମାରିଥିଲେ, ସୀତା କାହାକୁ ମାରିଥିଲେ? ହେଁ? ବାବୁରେ, ରାମ ରାବଣକେ ମାରିଥିଲେ, ତାର ଅର୍ଥ ହେଲା। ସୀତା କାହାକୁ ମାରିଥିଲେ? ଜନକକୁ ମାରିଥିଲେ ଆଜ୍ଞା। ବାବୁରେ, ସୀତା କାହାକୁ ମାରିଥିଲେ? କୁମାରୀ ବୋଲନ୍ତେ ଝିଅ। ଝିଅ। ହେଁ? ସୀତା କାହାକୁ ମାରିଥିଲେ? ସୀତା କାହାକୁ ମାରିଥିଲେ? କୁମାରୀ ବୋଲନ୍ତେ ଝିଅ। ସୀତା କାହା ଝିଅ ଥିଲେ, ତାର ଅର୍ଥ। ସେଟା କିଏ? ଜନକ ମହର୍ଷିଙ୍କର କୁମାରୀ। ବାବୁରେ, ଜନକ ମହର୍ଷିଙ୍କର ଝିଅ ସୀତା ଦେବୀ। ସୀତା ବାବୁ, ତେଣୁକରି ଜନକ କୁମାରୀଙ୍କର ବା ଜନକ ରାଜାଙ୍କର କୁମାରୀ ଥିଲେ ସୀତା ଦେବୀ। ବେଶ, ବେଶ। ଦୂତୀ ଗୋ। ହେଲା ତ ମୋର ଧନା? ଏକ ନମ୍ବର। ମୋ ରାଧା ମାଇକେ ଆନି ଦିଅ ମୋର ଧନା। ଠିକ ଅଛି। ହାଁ? କେନ୍ତା କେନ୍ତା ଲାଗୁଛେ କାଁ? ମତେ ବଢିଆ କେନ୍ତା କେନ୍ତା ଲାଗିଗଲା ନ। ଦେହ ଟିକେ ଗରମ ହେଲାନ ଯେ। ପୁରା ତତି ଗଲାନ ମୋର ଧନା। ଆଗୋ ଦୂତୀ ଗୋ ଦୂତୀ। ହଁ। ହଏ ଗୋ ଦୂତୀ। ଇ ମୋର ଦିହି ଟିକେ ଟାମଡ଼ି ଦେଖ। ଗୋ। ଇ ମୋର ଦିହି ଟିକେ ଟାମଡ଼ି ଦେଖ। ଖଇ ଫୁଟୁଛେ ଗୋ, ଯାଉଛେ ତତି। ଏ, ଘୁଞ୍ଚି ଯା ରେ, ସଟ୍ ମାରବା ପୁରା, ଦେଖୁଛୁ କି ନ? ମାମୁ, ଇଏ ମା ଗୋ, ଦିହି ଶୀତେଇ ଯାଉଛେ ପିଲାଟା। ଦୂତୀ ଗୋ, ଆଗୋ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଦିହି ଟିକେ ଟାମଡ଼ି ଦେଖ ଗୋ, ଯାଉଛେ ତତି। ଦିହି ଟିକେ ଟାମଡ଼ି ଦେଖ ଗୋ, ଯାଉଛେ ତତି। ଆଗୋ ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଦିହି ଟିକେ ଟାମଡ଼ି ଦେଖ ରେ, ଯାଉଛେ ତତି। ଖେଲୁଥିଲି କଦମ ତଲେ ଗୋ, ବୁଲୁଥିଲି ମୁଇଁ ଯମୁନାର କୂଲେ। ଖେଲୁଥିଲି କଦମ ତଲେ ରେ, ବୁଲୁଥିଲି ମୁଇଁ ଯମୁନାର କୂଲେ। ହେନେ କାଁ ହେଇଛେ ଧନ ଜାନିଛ ତା? କାଁ କାଁ ଲାଗଲା? ଏ ଧନ ଚମକି ଦେଲି ମୁଇଁ ଜନକେ ଦେଖି। ଏ ଧନ ଚମକି ଦେଲି ମୁଇଁ ଜନକେ ଦେଖି। ଦିହି ଟିକେ ଟାମଡ଼ି ଦେଖ ଗୋ, ଯାଉଛେ ତତି। ଦିହି ଟିକେ ଟାମଡ଼ି ଦେଖ ରେ, ଯାଉଛେ ତତି। ଦୂତୀ ଗୋ, ଆଗୋ କୁଚି କୁଚି କଲିଆ ବାଲ। ଭାବି ନେଲି ମେଘ ଅନ୍ଧାର, ଢାପି ନେଲା ମେଘ ଅନ୍ଧାର ରେ, ଢାପି ନେଲା ମେଘ ଅନ୍ଧାର। ହେ ନଦ୍ ଖଣ୍ଡି ଦେଖଲ କା? ହଁ, ହଁ, ନଦୀ ଖଣ୍ଡିରେ ଧନା। ଇ ନଦ୍ ଖଣ୍ଡି ଥି। ଏନ୍ତା ବତରେ ଆସିଲି କାଁ ଗୋ, ମୁଡ଼ କାନ ଛଡ଼େଇ ଦେଇଥାନ୍, କୁଚ୍ କୁଚିଆ ବାଲ୍, ପୁରା ତଲେ ଘୁଷୁରି ଯାଉଥା। ମୁଇଁ ତ ଭାବି ନେଲି, ଇଟା ହେ ବାଗୋ, ଇଟା ବାଦଲ ଖାପି ଦେଲା ନ କାଁ, କଲା ମେଘଟେ ଆଲା ନ କାଁ ବୋଲତେ। ପିଲାକେ ପେତେନ ପୁତନା ଲାଗଲା ନ କାଁ, ବୋଲଛେ ଭୂତ ଭୂତା ଲାଗଲା। ହେ ଭୂତ ଭୂତା ଲାଗିଥିବା ଗୋ। ନାଇଁ ଗୋ, ଭୂତ ଭୂତା ନାଇଁ ଲାଗି ମୋର ଧନା। ମାଝିଟେ? ହଁ। ହଁ ଗୋ, ଇ ଗୋପପୁରେ କେନ୍ ମାଝି ମନୁ ଜହ କରି ବାଲ୍ ଧରିଛେ ଗୋ? କାଁ ବୋଲ, କାଁ ବୋଲ? ନାଇଁ, ନାଇଁ, କେନ୍ ମାଝିଟା ଇ ଗୋପପୁରେ ମନୁ ଜହ ବାଲ୍ ଅଛେ କହ ତ? ତମରଟା ଜହ ଅଛେ? ହଁ। ଇ ଗୋପପୁରେ ଯେତ୍କି ଦେଖୁ ଦେଖୁ ବାଲା କେନ୍ତା କରି ଦେଖେଇ ଦେତି। ହଁ। ବେନି ପକେଇରି ଖୁପା କରିଦେଇଛେ। ହଁ, ହଁ। ଛାଡ଼ି ଦେବି, କେନୁ ପଡ଼ବା ଜାଣିଛ? କେନେ ପଡ଼ବା? ହାତ ଦେଖ, ଦେଖେଇ ଦଉଛେ। ହଁ। ବର୍ଛା ଇନୁ ପଡ଼ବା। ଓ, ତମର ଇନେ ପଡୁଛେ? ହଏ। ହେଁ? ତାକରଟା ତ ତଲେ ଘୁଷୁରୁଥା। ଓ, ଖୋ, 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 ଯେ ଖୋ। କାଁ କରବୁ, ଇତାର ବାଲ୍ ଜହ ଥିଲେ। ହଁ। ସେ ମେଢ଼ି ବାଲ୍ ଦେଖିଛୁ କା? ମେଢ଼ି? ହଁ, ଦେଖିଛେ, ଦେଖିଛେ। ପରା ପଟ। ବୟସ ଗଲା, ମୋର ବେଲକେ ବାଲ୍ ଛାଡ଼ ଛାଡ଼ ଥିଲା, କୁଚି କୁଚି ହେଇକରି ଥିଲା। ଦେଖୁଛୁ କା? ବୟସ ଥିଲା ବେଲେ କାଁ କର, ବୁଢ଼ୀ ହେଲି। ଆଗୋ କୁଚି କୁଚି କଲିଆ ବାଲ, ଏ ଢାପି ଆଲା ମେଘ ଅନ୍ଧାର, କେ ଢାପି ଆଲା ମେଘ ଅନ୍ଧାର ରେ, ଢାପି ଆଲା ମେଘ ଅନ୍ଧାର। ସେ ଅନ୍ଧାର ଧାର ମୁହଁଟା, ସେ ଅନ୍ଧାର ଗୁରା ମୁହଁଟା। ଦିଶୁଥିଲା ଝଲମଲ ରେ, ଦିଶୁଥିଲା ଝଲମଲ ଗୋ, ଦିଶୁଥିଲା ଝଲମଲ। ଏନ୍ତା ବତରେ ଆଗଟେ ମାଇଲା, ଏନ୍ତା ବତରେ ଆଗ ଠାରି ଦେଲା। ଏନ୍ତା ବତରେ ଆଗଟେ ମାଇଲା, ଏନ୍ତା ବତରେ ଗୋ ଆଗ ଠାରି ଦେଲା। ଦୂତୀ ଗୋ, ଏହେନେ ବିଜଲି ବଲି କା ପଡ଼ଲି ହିତି। ଆହା। ଏହେନ ବିଜଲି ବଲି କା ପଡ଼ଲି ହିତି। ଦିହି ଟିକେ ଦେଖ ଗୋ ଯାଉଛେ ତତି। ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ, ଦୂତୀ ଗୋ ଦୂତୀ, ହଏ ଗୋ ଦୂତୀ। ଇତି ଟିକେ ଚାମଡ଼ି ଦେଖ ଗୋ ଯାଉଛେ ତତି। ବାବୁରେ, ଦୂତୀ ଗୋ, ମୋର୍ ଗୁଲଗୁଲା ଟିକେ ଦେଖ। ଆର୍ ତୁମେ ଯ ଧନ। ଆଜ୍ଞା କହିଥିଲେ ଆର୍ ଗୁଟେ କଥା, ଲକ୍ଷ୍ମଣ କାହାକୁ ମାରିଥିଲେ? ଲକ୍ଷ୍ମଣ କାହାକେ ମାରିଥିଲେ? 12 ବର୍ଷ ପର୍ଯ୍ୟନ୍ତ ଯିଏ ନିଦ୍ରା, ଆହାର, ମୈଥୁନ ନାଇଁ କରିଥିବା, ତାର ହସ୍ତରେ ଯାଇକି ସେ କିଏ ମରବା? ଇନ୍ଦ୍ରଜିତ ମରବା। ତେଣୁକରି ଇନ୍ଦ୍ରଜିତ ମାରିଥିଲେ କାହାକେ? ବାବୁରେ, ଲକ୍ଷ୍ମଣକେ ମାରିଥିଲେ ବାବୁ। ବୁଝି ପାରୁଛ? ହଏ, ହଏ। ଦୂତୀ ଗୋ, ହଏ ଗୋ। ହେନ୍ତା ହେଲେ ମୋର୍ ରାଧା ମାଇକେ ଟିକେ ଆନି ଦେବ ଯ ଧନ। କେନେ ଥିବ ଯେ? ଆନି ଦେ, ଆନି ଦେ, ଆନି ଦେ। ପିଲାର ଗୁଲଗୁଲା ଦେଖୁ। ଆନି ଦେ, ଆନି ଦେ, ଆନି ଦେ। ଏ କାଣା? ଆଗୋ ସେ ମୋର ଲହରୀ ଲତା ମୋର, ଆଗୋ ସେ ମୋର ଲହରୀ ଲତା ମୋର ରସଗୁଲା କେ ରେ। ଏ ବା, ଦୁକାନ ବାଡ଼ି ହାତ ଦେଖ ବନ୍ଦ ହେଲାନ। ହଁ। ସୁଖା ମୁଢ଼ି ଦୁରା ରଖିଛେ ହେଲା। ହଁ। ଚାବୁ ବୋଇଲେ କହ। ସୁଖା ମୁଢ଼ି? ହଁ। ମୋର୍ ରାଧା ମାଇ ଗୁଟା ରସଗୁଲା। ହେ ରସଗୁଲାର କଥା କହୁଛେ। ଆର୍ ମୁଇଁ କାଁ ସୁଖା ବରା କାଁ? ତମେ ସୁଖା ପକଡ଼ି ବି ନାଇଁ ପାର। ଆନି ଦେ, ଆନି ଦେ, ଆନି ଦେ। ଆନି ଦେ, ଆନି ଦେ, ଆନି ଦେ। ଏ ଧନ ଲହରୀ ଲତା ମୋର୍ ରସଗୁଲାକେ, ମୋର୍ ଗଲାର ମାଲିକେ, ମୋର୍ ଧନ ମାଲିକେ, ମୋର୍ ସୁନା ଥାଲିକେ ରେ। ଆନି ଦେ, ଆନି ଦେ, ଆନି ଦେ। ଆନି ଦେ, ଆନି ଦେ, ଆନି ଦେ। ଦୂତୀ ଗୋ, ତାକର ବିନା ଧନ ମୁଇଁ ବଞ୍ଚି ନାଇଁ ପାରେ ନା। ଆଗୋ ଶଶୀ ମୁଖୀ ମୋର୍ ସରଗର ଶଶୀ। କଥା ହୁଏ ଅଳପ ହସି ରେ, କଥା ହୁଏ କା ଅଳପ ହସି। ଏ ଶଶୀ ମୁଖୀ ମୋର୍ ସରଗର ଶଶୀ। କଥା ହୁଏ ଅଳପ ହସି ଗୋ, କଥା ହୁଏ ରେ ଅଳପ ହସି। ଏ ଋଷି ମୁନି ମାନେ ବି ଜଟା କାଟି ଦେବେ, ଋଷି ମୁନି ମାନେ ବି ଜପ ଛାଡ଼ି ଦେବେ ରେ, ତପ ଛାଡ଼ି ଦେବେ। ଦୂତୀ ଗୋ, ବାବୁରେ, ଏ ଧନ ତା ଲାଗି ଧନ ହାରି ଦେବି ଜୀବନକେ। ଆନି ଦେ, ଆନି ଦେ, ଆନି ଦେ। ଆନି ଦେ, ଆନି ଦେ, ଆନି ଦେ। ଦୂତୀ ଗୋ, ମୋର୍ ରାଧା ମାଇକେ ଆନି ଦେବ ଯା ଧନ। ଠିକ୍ ଅଛି, ଯା। ମତେ ଦୂତୀ କେଛନ୍ ଭଲ୍ ଲାଗଲା। ଭଲ୍ ନି ଲାଗବା। ମୋର୍ ମନ୍ କେନ୍ତା ଲାଗୁଛେ ମୁଇଁ ଜାନିଛେଁ ନା ଗୋ। କେହେରା ସାଙ୍ଗ ସୁଙ୍ଗା ଦେ ତ କାଁ ଗୋ? ରାତ କଧିଆ।